ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ହେଇଗଲାନ ସଟରଡେ, ଶନିବାର ବୋଇଲେ କିନି ଆଜିକା ଶ୍ରେୟା ନିକେ ଟିକେ ଯିମୁ, ହଷ୍ଟେଲକେ ତାର୍ ଦେଖି ଯିମୁ ଶ୍ରେୟାକେ। ବୋଇଲେ ରନ୍ଧା ବଢ଼ା କରି କୁରାକି ଖାଇ ଖୁଆକରି ଯିମୁ। ଭାତ କରିଦେଲିନ, ଡାଲି ବି ହେଇଗଲାନ। ଆଉ କାଣା କାଣା କରମି ଯେ କରିଦେମି, ତାପରେ ବାହାରମୁନ। 11 ବଜେ ଆଡ଼େ ବାହାରମୁ ସିଧି ସ୍କୁଲରୁ ଆଇଲେ ଯାଇକରି। ତ ଆଜି ଭଲ୍ ଲାଗୁଛେ ଟିକେ ଶ୍ରେୟାକେ ଭେଟ୍ ମାନେ ଦେଖି ଯିମୁ କିନି, ବୋଇଲେ ଟିକେ ମାସେ ପରେ ଇଟା ଯାଇକରି ଦେଖି ଯିମୁ। ତ ଇଟା ତାହିରୁ ମୁଇଁ ଇଟା କିନି ମୁହେଁ ଟିକେ ମାଖବାର୍ ଲାଗି, ମୋର୍ ମୁହେଁ ଯେନ୍ କାଁଟା ଟିକେ ନା ବାହାରି ଯାଉଛେ କାଁ ବୋଇଲେ ଏବେ ଯେନ୍ ସମସ୍ତଙ୍କର ମୁହେଁ ସେ କଲା ଦାଗ୍ ଟିକେ ଟିକେ ହଉଛେ। ତ ଜଣେ କହିଲେ ମତେ ତୁଲସୀ ପତ୍ର ଆଉ ଲେମ୍ବୁ ମାନେ ରସ ମାଖବ, ଛାଡ଼ି ଯିବା ବୋଲଛନ୍। ତ ଆଜି ଇଟା ମୁଇଁ ଫାଷ୍ଟ କରୁଛେଁ, ବାକି ଛାଡ଼ବା କି କେନ୍ତା ଯେ ଦେଖମା ଆଗକେ। ବାକି ମାଖିଥାଉଁ ମାସେ, 15-20 ଦିନ ତ ମାଖଲେ ଜନା ପଡ଼ିଯିବା। ତ ସେଥିର୍ଲାଗି ଇଟା ମୁଇଁ ତୁଲସୀ ପତ୍ରକେ ଚୁପି ଦଉଛେଁ ତାର୍ ରସ୍ ବାହାରବାର୍ ଲାଗି, ଆଉ ଲେମ୍ବୁ ରସ୍ରେ ଟିକେ ଆକର୍ ବେଲେ ଇଟା ମୁହେଁ ଟିକେ ଲଗାମି ଆଉ ଘା ରଖ୍ମି। ଆଉ କେଭେ ଛାଡ଼ବା ଯେ, ଛାଡ଼ି ଯାତା ବେଲେ ତ ଭଲ୍ କଥା। ଏଟା କାଁ କାଣା ମୁହେଁ ବାହାରୁଛେ ଯେ ପୁରା ରାଗ୍ ଲାଗି ଯାଉଛେ। ଆଉ ଏବେ ସମସ୍ତଙ୍କର ମୁହେଁ କେନ୍ତା ଇଟା ଗୁଟେ ବାହାରିଛେ, କାଇଁଥିଲେ ଜିନ୍ ଲାଗି କି ଖାନା ପିନା ଲାଗି କାଣା ଯେ କି କହି ନାଇଁ ହୁଏ। ବାକି ହେନ୍ତା ନ ହଉଛେ। ଏବେ କାଣା କେତେ କ୍ରିମ୍ ହେଲେ କାଣା ମାଖବ, ସବୁ କ୍ରିମ୍ କାଣା କି ମୁହେଁ ସୁଟ୍ ନାଇଁ କରେ। ତ ସେଥିର୍ଲାଗି ଜଣେ କହିଲେ ମତେ ଲେମ୍ବୁ ରସ ଆରୁ ତୁଲସୀ ପତ୍ର ରସ ମାଖି ଦେଖ ଦିନାଦୁ କେନ୍ତା ହେବା ଯେ ବୋଇଲେ, ସେମାନେ ବି ହେନ୍ତା ବୋଲିଛନ୍। ବାକି ଇଟା ତ ମାଖସି ବୋଲଛେ ମୁଇଁ, ମାଖଲେ ଯଦି ଛାଡ଼ଲା ବେଲେ ତ ମୁଇଁ କହେମି ଫେରି, ଆଉ ଭଲ୍ ବି ଲାଗ୍ବା ଛାଡ଼ିଗଲା ବେଲେ। ତ ଇଟା ଦେଖ, ମୁଇଁ ତାହିରୁ ଲଗେଇ ଦଉଛେଁ ଟିକେ, ଅଧା ଘଣ୍ଟା ଫେର୍ ରଖବାର୍କେ ପଡ଼ବା, ନାଇଁ ରଖଲେ ତ ନାଇଁ ହୁଏ। ଆଉ ରାତିରେ ମାଖଲେ ବେଶୀ ଭଲ୍ ହେତା କାଏଁସି ଯେ, ବାକି ରାତିରେ କଧରା ଲାଗ୍ସି, ସବୁ କାମ୍ କୁମି ସାରବ, ଆର୍ ଇଥର ଲାଗି ମୁହେଁ ଫେର୍ ମାଖିକିରି ଫେର୍ ରାତି ସାରା ଶୁଇବାଟା ମାଖିକି ଟିକେ ଭଲ୍ ନାଇଁ ଲାଗେ। ରାତିରେ କାଣା କି ମୁହଁ ମୁହାଁ ସଫା କରିକିରି ଶୁଇବ ବୋଇଲେ ଭଲ୍ ଲାଗ୍ସି, ଆର୍ ଫେର୍ ମୁହେଁ କାଁ କାଣା ଲଗେଇକି ଶୁଇଲେ ନାଇଁ ଭଲ୍ ଲାଗେ କିନି। ବୋଇଲେ ହେଥିର୍ ଲାଗି ଇଟା ମୁଇଁ ଦିନ୍ ବେଲା ମାଖିଦେସି, ଆର୍ ଅଧା ଘଣ୍ଟା ଘଣ୍ଟେ ଟିକେ ରଖିଦେସି। ତ ବେଲେ ହେନ୍ତା ଆଜି ଫେର୍ ଇଟା ତ ସିଦ୍ଧିକେ, ସିଦ୍ଧି ବୋଲଛେଁ, ଶ୍ରେୟାକେ ଦେଖି ଯିମୁ ହଷ୍ଟେଲକେ ବୋଇଲେ ସେଥିର୍ଲାଗି ଭାତ ଭୁତା ଟିକେ ଜଲ୍ଦି ରାନ୍ଧିଦେମି। ତାପରେ ସିଦ୍ଧି ବି ସ୍କୁଲ ଯାଇଛେ, ସିଦ୍ଧିକେ ନେଇଯିମି, ସିଦ୍ଧିକେ ଆନିକିରି ଆସ୍ଲେ ତାହିରୁ ବାହାରମୁ ଶ୍ରେୟାର ହଷ୍ଟେଲକେ ଦେଖି ଯିବାର୍ ଲାଗି। ଏ ତ ମାସେ ପରେ ଫେର୍ ଦେଖି ଯାଉଛୁଁ ଇଟା। ଆଉ 15-20 ଦିନ ପରେ ଗଲେ ତାହିରୁ ନାଇଁ କାଁ ଫେର୍ ଖରା ଛୁଟି ହେବା। ତ ସେଥିର୍ଲାଗି ଇଥର କିଛି ବନେଇ ବୁନା କରି ନାଇଁ ନେବାର୍, ନାହେଲେ ତ ସବୁଥର ବନେଇକିରି ଆନବ ବଲସି। ହେଥିର୍ଲାଗି ଟିକେ ଟାଇମ୍ ପାଉଛେଁ ଯେ ମୁହଁର୍ ଯତ୍ନ ଟିକେ ନଉଛେଁ ମୁଇଁ। ନାହେଲେ ତ ଇଟା ଲାଗି ପାଟିକିରି ମୁଇଁ ତାର୍ ଲାଗି କାଣା ନେମି କାଣା ନାଇଁ ବୋଲି ଭାବିକିରି ବନା ବୁନି ଚାଲିଥିତାନ। ବେଲେ ହେଥିର୍ଲାଗି ମୁହେଁ ମୁହାଁ ଟିକେ ଲଗଉଛେଁ ଇଟା। ଆଉ କାଁ କରବ, ଛୁଆମାନଙ୍କୁ ତାମାନେ ଦେଖିଯିବାର୍ ଲାଗି ନାଇଁ କାଁ ଘର୍ ପାଖେ ନାଇଁ ଥିଲେ ମାସେ ପରେ ଭେଟ୍ ପଡ଼ଲେ ଘା ଭଲ୍ ଲାଗ୍ସି ଦେଖବାର୍ ଲାଗି। ଲଗେଇ ଦେଇଛେଁ, ଆଉ ଟିକେ ଅଧା ଘଣ୍ଟା ଘଣ୍ଟେ ରଖିଦେମି, ତାପରେ ମୁହଁ ଧୁଇମି। ଆଉ ଯାଉଁ ବାରିଆଡ଼କେ ଯିମା, କାଁ କାଣା ଶାଗ୍ ଟିକେ ହେବା ବେଲେ ତୁଲମି, ଯଦି ବଡ଼୍ ହେଲାନ ବାଗି ଲାଗ୍ବା ବେଲେ, ନାହେଲେ କାଲି ପରଦିନ ତୁଲମି। ତ ହେଟା ମୁହେଁ ଲଗେଇ ଲୁଗା ସାରଲି, ଆରୁ ତାହିରୁ ରନ୍ଧା ବଢ଼ା କରମି। ତ ରନ୍ଧା ବଢ଼ା ବୋଇଲେ ଶାଗ୍ ରାନ୍ଧମି ବୋଲି ଭାବୁଛେଁ ଆଜି। ଆଉ ଏଟା ବାରିର ଶାଗ୍ ବି ହେଲାନ, କେତେଟେ ବାହାରି ବସଲାନ ବୋଇଲେ କିନି ଶାଗ୍ ଟିକେ ଭଲ୍ ଲାଗ୍ସି ଦେଖବ ଭାତେ। ଖରା ମାସେ କିନି ଶାଗ୍ ଟିକେ ହେଲେ, ଯେତେ ତୁନ୍ ଶାଗ୍ ହେଲେ ବି ଯଦି ଶାଗ୍ ଟିକେ ହେବା କିନି ଭଲ୍ ଲାଗ୍ସି ବୋଇଲେ। ଏଟା ଦେଖ, ବାରିଆଡ଼କେ ଯାଉଛେଁ, ପୁରା ଆମର୍ ବାରିଆଡ଼େ ପୁରା ଶାଗୁଆ ଶାଗୁଆ ଦିଶୁଛେ। ମୁଇଁ କିନି ଇଟା ଡେଲି ଘା ସକାଲେ ସନ୍ଧ୍ୟାରେ ଘା ଘା ଆସୁଛେଁ ଦେଖି। ମାନେ ଶାଗ୍ ବି ଆର୍ ଥରେ ନୂଆ ଶାଗ୍ ଇଟା ଦେଇଛେଁ ଯେନ୍ ଟିକେ ଟିକେ ଗଜା ସବୁ ହଉଛେ ବୋଇଲେ ଦେଖବାର୍ ଲାଗି ଗୁଟେ ଭଲ୍ ଲାଗ୍ସି ଦେଖବ, ମାନେ ଜିନିଷ୍ଟେ କରିଥିବ ବୋଇଲେ ସେଟା ଭଲ୍ସେ ହେସି, ଯଦି ହେବା ବୋଇଲେ ସେ ଜିନିଷ୍ଟା ନିକେ କେତେ ଖୁସ୍ ଲାଗ୍ସି। ତ ମୁଇଁ ବି ହେନ୍ତା ଯେହେତୁ କରିଛେଁ ନିଜେ, ତ ସକାଲୁ ସନ୍ଧ୍ୟାରେ ଘା ଦେଖଲେ ମତେ ଭଲ୍ ଲାଗ୍ସି। ଆଉ ଏଟା ତ ଶାଗ୍ ତୁଲି ଆଇଛେଁ, ଶାଗ୍ ରାନ୍ଧମି ବୋଲି, ଯେହେତୁ ଶାଗ୍ କେତେ ନି କେତେ ହେଇଗଲାନ ଏଟା। ବେଲେ ଦେଖ, ପୁରା ବଢ଼ିଆ ଦିଶୁଛେ ଶାଗ୍, ପୁରା ଦେଖଲେ କିନି ପୁରା ମନ୍ ଖୁସ୍ ଲାଗିଯାଏସି ପୁରା। ମଝିରେ ଟିକେ ଟିକେ ଏଟା ନାଇଁ ହେଇ, ବାକି କନ୍ ମାନକୁ ନାଇଁ କାଁ ବେଶୀ ଟିକେ ଟିକେ ହେଇଛେ। ମୁଇଁ ତ ନାଇଁ କଲା ଲୋକ୍ କରିଛେଁ, ବାକି ଭଲସେ ନାଇଁ ବୁନି ଜାନି କାଏଁସି ଯେ, ଏଟା କନ୍ ମାନକୁ ଖାଲି ଶାଗ୍ ହେଇଛେ, ମଝିରେ ନାଇଁ ହେଇ। ବେଲେ ଏଟା ଦେଖ, ଶାଗ୍ ମାନେ ଦେଖଲେ ସୁନ୍ଦର୍ ଲାଗୁଥିବା, ପୁରା ସୁନ୍ଦର୍ ଦିଶୁଛେ ବି ପୁରା। ଏଟା ନୂଆ ପହେଲା କରି ଏଟା ତୁଲୁଛେଁ, ପହେଲା ବେଲେ ଦୁଇ ନମ୍ବର୍ ଥର କାଏଁ ସେ ଏଟା ଆର୍ ଥରେ ତୁଲଲିନ। ଏଟା ଫେର୍ ନାଇଁ ତୁଲଲେ ରହିଗଲେ ବେଶୀ ଦିନ କିନି ବୁଢ଼ା ହେଇଯାଏସି। ଏଟା ଯେତେ ଖୁଣ୍ଟି ଖୁଣ୍ଟି ତୁଲୁଥିବ କିନି, ହେତେ ତାମାନେ ନୂଆ ନୂଆ ପତର୍ ମାନେ ଫେର୍ ବାହାରବା। ତ ସେଥିର୍ଲାଗି ଏଟା ମୁଇଁ ପହେଲା ବେଲକେ ପୁରା ସାଫ୍ କରି ତୁଲିଦେମି ବୋଲି ଭାବୁଛେଁ। ଡେଲି ଏଟା ଗୁଡ଼ାଦୁ ଗୁଡ଼ାଦୁ ତୁଲିଦେମି ବୋଇଲେ ନାଇକେଁ ଫେର୍ ନୂଆଟା ଯେନ୍ ହେବା ତ ଭଲ୍ ଲାଗ୍ବା ସେଟା ମାନେ। ଆର୍ ଫେର୍ ଭେଣ୍ଡି ଗୁଆଁସେ ବି ଦେଇଛେଁ ଟିକେ ନାଇଁ କାଁ, ଗଛ୍ ମାନେ ବଡ଼୍ ବଡ଼୍ ହେଇ ବସଲାନ। ତ ସେଟାକେ ବି ପାନି ଦୁହି ବେଲା ଦେବାର୍କେ ପଡୁଛେ। ପାନି ନାଇଁ ଦେଲେ ଖରା ମାସେ କିନି ଫେର୍ ଜଲ୍ଦି ଜଲ୍ଦି ମରିଯିବା, ବେଲେ ସେଥିର୍ଲାଗି ଇଟା ଦେବାର୍କେ ପଡୁଛେ। ସେଟା ଫେରି ବାଇଗନ୍ ଗଛ୍ ମାନେ ବି ନାଇଁ କାଁ, ବାଇଗନ୍ ମାନେ ବି ଫଲି ବସଲାନ, ପୁରା ଭଲ୍ ଲାଗୁଛେ ଏଥିର୍ଲାଗି। ବାଇଗନ୍ ଟିକେ ବାକି ସେ ଛୋଟ୍ ଛୋଟ୍ ବାଇଗନ୍ ହଉଛେ, ଲମ୍ବା ଲମ୍ବାଟା ନାଇଁ କାଁ, ଛୋଟ୍ ଛୋଟ୍ଟା ହେ ବାଇଗନ୍ ହଉଛେ। ତ ହେଟା ବାଇଗନ୍ ବାକି ନାଇଁ ତୁଲେ। ଆଉ ଏଟା ଶାଗ୍ ଖାଲି ତୁଲମି, ଆଉ ଗଲେ ରାନ୍ଧି ରୁନ୍ଧା ଦେମି, ତାପରେ ବାହାରମୁ। ଆଉ ସିଦ୍ଧିକେ ଫେର୍ ନେଇଗଲେ ଯାଇକିରି 10:30 ବଜେ ତାର୍ ଛୁଟି ହେବା। ତ ଏଟା ମୁଇଁ ତୁଲି ତୁଲାକି ନେଇଯିମି, ରଖିଥିମି। ଆଉ ନାଇଁ କାଁ ତାହାକେ ଆନିକିରି ଆଇଲେ ରାନ୍ଧିମି ଗରମ୍ ଗରମ୍ ଆର୍ ଖାଏମୁ ଆର୍ ବାହାରମୁ ଶ୍ରେୟାକେ ଦେଖି ଯିବାର୍ ଲାଗି। ତ ଶାଗ୍ଟା ରାନ୍ଧିକି ଦେଲେ ଆଗ୍ରୁ ଟିକେ ନାଇଁ ଭଲ୍ ଲାଗେ କିନି, ବେଲେ ଖାଏବାର୍ 10-15 ମିନିଟ୍ ଆଗ୍ରୁ ରାନ୍ଧିଲେ ଭଲ୍ ଲାଗ୍ସି। ତ ମୁଇଁ ଏଟା ତୁଲିକିରି ଆନିକି ରଖିଦେଇଥିଲେ, ଧୁଇ ଧୁଆ କରି ରଖିଦେଇଥିମି। ଆଉ ସିନ୍ଧିକି ଆନି ସାରଲେ ରନ୍ଧା ବଢ଼ା କର୍ମି ବୋଲଛେଁ। ଭାତ୍ ତ ହେଇଗଲାନ, ଆର୍ ଅଲଗା ତୁନ୍ ମାନେ ଭାତ୍ ଆର୍ ଡାଲି ନେକା ମୁଇଁ ଆଗ୍ରୁ କରିଦେଲିନ। ଆଉ ଶାଗ୍ଟା ହେଟା ରାନ୍ଧ୍ମି ଖାଲି, ଆର୍ କିଛି ତୁନ୍ ନାଇଁ ରାନ୍ଧେ ବଲ ତ। ମାନେ ଖରା ମାସ୍ କିନି ଫେର୍ ତାର୍ ନିକେ ଯିମୁ ବେଲେ ଜଲ୍ଦି ଟିକେ ଯିମୁ ବୋଲି ଭାବୁଛେଁ। ନାଇଁ ଯାଇ ପାରଲେ ଫେର୍ ବି ତ ହେଇ 12, 12:30 ବାଜିଗଲା, କାଁ କରବ? ବାଟେ ଫେର୍ ତାର୍ ଲାଗି ସାମାନ୍ ପତର୍ ଘିନା ଘୁନି କରିକିରି ଗଲା ବେଲେ କିନି ଯାଉନ୍ ଯାଉନ୍ ପୁରା 2 ବାଜି ଯାଉଛି, 2 ବାଜି ଯାଏସି ପୁରା। ତ ତାକେ ଫେର୍ ନେଇଦେମି ଯେନ୍ ଯେନ୍ ଜିନିଷ୍ ମାନେ, ଇଥର ତ ରନ୍ଧା ବଢ଼ା ଜିନିଷ୍ ମାନେ ଘରେ ବନାଲା ଜିନିଷ୍ କିଛି ନାଇଁନେ, ତ ଯେନ୍ଟା ବି ନେଇଦେମି, ଘିନିକି ନେଇଦେମି। ଆଉ ଏଟା ଦେଖ, ପୁରା ଶାଗ୍ ରେଡ଼ି ହେଇଗଲାନ, ପୁରା ରାନ୍ଧି ରୁନ୍ଧା ଦେଲି। ବନେଇ ଗୁଡ଼ା ଶାଗ୍ ଆଜି ତୁଲିଥିଲି କାଏଁ ସେ, କେତେ ଶାଗ୍ ହେଇଗଲା ପୁରା। ଏଟା ନିଜର୍ ଗଛର୍ଟା, ନିଜର୍ ବାରିଟା ଗୁଟେ ବଢ଼ିଆ ଲାଗ୍ସି ଦେଖ ରାନ୍ଧବାର୍ ଲାଗି। ଏଟା ଏକଦମ୍ ପୁରା ବଢ଼ିଆ ହେଇଛେ, ପୁରା ବଢ଼ିଆ ଦିଶଲା ବି। ଆଉ ଆମର୍ ବାରିଆଡ଼ର ଶାଗ୍ ବି ପୁରା ଟେଷ୍ଟ ବି ଲାଗୁଛେ, କେତେ ବଢ଼ିଆ ଲାଗୁଛେ। ତ ଏଟା ଦାଏଲ୍ ଆର୍ ଶାଗ୍ ତ କଲି, ଆର୍ ତ କିଛି ତୁନ୍ ଶାଗ୍ ନାଇଁ ରାନ୍ଧି। ଆଉ ଯିବ ବେଲେ କିନି ଶ୍ରେୟାକେ ଦେଖି ଯାଏସୁଁ କିନି, ହରବର ହରବର ହେଇକିରି ନା କରବାର୍କେ ପଡ଼୍ସି କାମ୍ ବତା ବେଲେ କିନି, ତ ଖାଇବାର୍ ଲାଗି ଟିକେ ମନ୍ ବି ନାଇଁ ଲାଗେ। ହରବରାଇକି ଯିବାର୍କେ ପଡ଼୍ସି କିନି, ଭୋକ୍ଟା କେଁ ଆଡ଼େ ପଲେଇ ଯାଏସି ଯେ ଜଣା ନାଇଁ ପଡ଼େ। ତ ସେନ୍କେ ଯିମି ଆର୍ ନାଇଁ କାଁ ପହଞ୍ଚିମି, ଅଧା ଘଣ୍ଟା ଘଣ୍ଟେ ଯିବା। ଏଥର ଭୋକ୍ ଏନ୍ତା ଲାଗ୍ସି ଯେ ନାଇଁ କହନ, ଖାଇକିରି ଆଇଥିଲେ ହେଇଥିତା ବୋଲ୍ସି। ବେଲେ ସେନ ବାକି ଭୋକ୍ କର୍ସି ନ। ଆଉ ହେଥିର୍ ଲାଗି ଏଥର ଭାତ୍, ଦାଏଲ୍, ଶାଗ୍ କରିଛେଁ, ଟିକେ ଖାଇଦେମୁ। ଆର୍ ନାଇଁ ସୁହାଲେ ବି ଖାଇବାର୍କେ ପଡ଼ବା। ଆଉ ନାଇଁ କାଁ ହେଟା ତାରୁ ଫ୍ରିଜ୍ ଚକୋଲେଟ୍, ସିଦ୍ଧିର ବାର୍ଥଡେ ଯେନ୍ ହେଇଥିଲା ନାଇଁ କାଁ, ତ ସେ ଚକୋଲେଟ୍ ମାନେ ଥିଲା। ବେଲେ ସେ ଚକୋଲେଟ୍ ମାନେ ହେଟା ଶ୍ରେୟାକେ ନେଇଦେବାର୍ ଲାଗି। ଘରେ ଯେନ୍ ଚକୋଲେଟ୍ ମାନେ କେତେରେ ପାଇଥିଲା ବାର୍ଥଡେରେ କିନି, ସେ ଚକୋଲେଟ୍ ମାନେ ନାଇଁ କାଁ ସିଦ୍ଧି ପୁରା ଡେଲି ଖାଇ ଖାଇ ପୁରା କିର୍ମି ହେଇଯିବା ବଲବ ଯେତେ ଖାଉଛେ ଯେ। ବେଲେ ସେଥିର୍ ଲାଗି ଶ୍ରେୟାକେ ନେଇଦେମି ବୋଲିକି ହେଟା ଗୁଟେ ପ୍ୟାକେଟ୍ ଥିଲା ଫ୍ରିଜ୍ରେ ବେଲେ ହେଟା ଧରଲି। ଆଉ ଏଟା ଦେଖ, ପହଞ୍ଚି ଗଲୁନ ଶ୍ରେୟାର ହଷ୍ଟେଲ୍କେ। ବାକି ସମସ୍ତେ ପୁରା ଖାନା ପିନା କରୁଛୁଁ ଆମେ। ଆର୍ ମତେ ତ ମୁଇଁ ନାଇଁ କହୁଥିଲି କାଁ ଭୋକ୍ ଗଲେ କି କରସି ବୋଲି, ତ ମତେ ଅଧା ବାଟୁ ଏକା ଭୋକ୍ କଲା। ଗଲା ବେଲେ ତ ଭଲସେ ଖାଇଲି ନାଇଁ, ହରବରେ ପଲାଲି। ବେଲେ ବାଟୁ କିନି ହୋଟେଲରୁ ତାର ମିଲ୍ ଗୁଟେ ଧରଲି ମୋର୍ ଲାଗି ଖାଲି। ଆଜ୍ଞା ତାକର୍ ଲାଗି ଧରବ କାଁ ବୋଲି, ନାଇଁ ନାଇଁ ମୁଇଁ ନାଇଁ ଖାଏଁ ବୋଇଲେ। ଆଉ କାକୁଡ଼ି ବି କେଜେ ଘିନଲୁ ଦେଖ, ପୁରା କାକୁଡ଼ି ନୁନ୍ ମିର୍ଚା ମୁଇଁ ଧରିକି ଯାଇଥିଲି। ଆଉ ଆଜ୍ଞା ଖାଇଲେ କାକୁଡ଼ି, ଆଉ ମୁଇଁ ଖାଇଲି ଭାତ୍ ନେଇଥିଲି ଯେନ୍ ଟିଫିନ୍ ମାନେ ମିଲ୍ ଯେନ୍ ନେଇଥିଲି ବାଟୁ ଘିନିକିରି। ତ ଏଟା ମୁଇଁ ଯାଉନ୍ ସାର୍ ଖାଇଲି, ଛୁଆମାନେ ନାଇଁ ଖାଉଁ ମିଲ୍ ବୋଇଲେ, ସେମାନେ ଇଟା ସେଟା ଯେନ୍ଟା ନେଇ ଦେଇଥିଲୁ, ଲସି, ଜୁସ୍, ତାପରେ ପଇଡ଼ଟେ ବି ନେଇ ଦେଇଥିଲୁ, ଆମର୍ ଗଛରଟା ତୁଲିକି ଥିଲା ଯେନ୍। ତ ଶ୍ରେୟା ବି ନାଇଁ ଖାଁ ଭାତ୍ ବଏଲା, ମୁଇଁ ଖାଇଲି ନ ବଏଲା ତାର୍ ମେସ୍ର ହଷ୍ଟେଲରେ। ତ ତାହାକେ ତ ଭୋକ୍ ନାଇଁ କରୁଥାଇ, ସିଦ୍ଧି ବି ତ ଭାତ୍ ଖାଏବାର୍ ଲୋକ୍ କାଁରୁ ସେ। ଆଜ୍ଞା ବି ଭାତ୍ ନାଇଁ ଖାଏଁ ବଏଲେ, ଘରୁ ଖାଇକି ଯାଇଥିଲେ। ବଏଲେ ମୁଇଁ ବାକି ଭୁକିଆନ୍ଟା ଟିକେ, ତ ମୁଇଁ ଖାଇଲି, ଭାତ୍ ନାଇଁ ରହିପାରିଲି। ଆଉ ଆଜ୍ଞା ହେଟା କାକୁଡ଼ି ବି ଖାଇଦେଲୁ ସବ୍ ଯେତେ ଯାହା ନେଇଥିଲୁ। ଆଉ ଏଟା ଆଜ୍ଞା ତାର୍ ପଇଡ଼ ଖୁଲି ଦଉଛନ୍ ଶ୍ରେୟାର୍ ଲାଗି ଆମର୍। ଏଟା ନେଇ ଦେଇଥିଲୁ, ଦୁଇଟା ପଇଡ଼ ନେଇ ଦେଇଥିଲୁ ଶ୍ରେୟାକେ, ଆମର୍ ଗଛଟା ଯେହେତୁ। ତ ଖରା ମାସେ ପେଟ ବି ଥଣ୍ଡା ରହେବା କିନି, ଗରମ୍ ହେଇଯାଉଛି ଛୁଆମାନଙ୍କର, ଜଲ୍ଦି ଗାଧଉଛନ୍ ଯେ। ଆର୍ ଠିକ୍ ଟାଇମ୍ ସେ ଏଟା ମାନେ ଶ୍ରେୟା ବାକି ଦେଖି କେତେ ଦିନ ଖୁସ୍ ଲାଗଲା, ଆମର୍ ଶ୍ରେୟାକେ ଭଲ୍ ଲାଗଲା। ତ ଏଟା ତାରୁ ରହେଲୁ 4 ବଜେ, 5-6 ବଜେ ତକ୍ ରହେଲୁ। ଆଉ ପହଞ୍ଚନୁ ତ 2 ବାଜଲା ପୁରା, ନାଇଁ କହୁଥିଲି କାଁ। ତ କିନି ଏଟା ତ ଏନ୍ତିକିରି ଘା ଖୁସ୍ ଲାଗ୍ସି ଛୁଆମାନଙ୍କୁ ଦେଖଲେ କି।